ହାଏ ଫ୍ରେଣ୍ଡ, ଜୟ ମା ସମଲେଇ। ଇଟା ଆମେ ଚାଲନୁ ନୂଆଖାଇକେ। ଦେଖୁନ୍, ଇଟା ସୁନ୍ଦରଗଡ଼ର ମେନ୍ ଜାଗା ହେ। ଇଆଡ଼େ ଡେଗଲେ ସୁନ୍ଦରଗଡ଼, ଇଆଡ଼େ ଡେଗଲେ ଝାରସୁଗୁଡ଼ା। ଇଟା ପାଦେର ଅନ୍ତର ହେ। ଇଟା କେତେ ସୁନ୍ଦର ଲାଗୁଛେ ଇ ଜାଗାଟା। ମତେ ସବୁବେଲେ ମନ୍ ଲାଗ୍ସି ଇନେ ଭିଡିଓ ବନେଇକେ, ଲେକିନ୍ କେଭେ ନାଇଁ ହେଇପାରେ। ଇଆଡ଼ରଟା ଝାରସୁଗୁଡ଼ା, ଇଆଡ଼ରଟା ସୁନ୍ଦରଗଡ଼, ପାଦର ଅନ୍ତର ହେ। ଦେଖୁନ୍, କିଏ କିଏ ଇ ଜାଗାକେ ଆଇଛ, କମେଣ୍ଟ କରବ। ମତେ ତ ବହୁତ ସୁନ୍ଦର ଲାଗ୍ସି ଇ ଜାଗା। ଇଟା ଚାଲନୁ ଆମର୍ ଗାଁକେ। ଦେଖୁନ୍, ଆମର୍ ଗାଁର ଭ୍ୟୁ ବହୁତ ସୁନ୍ଦର ଲାଗ୍ସି। କାହାକେ ବି ଗାଁ ଭଲ୍ ନି ଲାଗେ କହୁନ୍ ତ? ଗାଁକେ ଆସିଗଲେ ଦେଖୁନ୍, ଆମର୍ କାକି ଘରେ କେତେ କାମ୍ ବୁତା କରୁଛନ୍। ଇଟା ରନ୍ଧା ବଢ଼ା ସବୁ ଚାଲଲାନ। ମୁଇଁ ଟିକେ ଲେଟ୍ ନେ ଆଏସି, ଆମର୍ ଛୁଟି ନି ମିଲେ କହିକି, କିନ୍ତୁ ଆମେ ସବୁନୁ ଲାଷ୍ଟ ନେ ଯିସୁଁ ରହି ରୁହାକି। ଇଟା ଆମର୍ ନାନୀ ମା, ଇଟା ଚିନୁ, ଇଟା ଦେଖୁନ୍ ଆମର୍ ମିନୁ, ବାବୁ, ସବୁ ଆମର୍ କାକି ଘରେ ଇନେ ସବୁ ଅଛନ୍। ବହୁତ ମଜା ଲାଗ୍ସି। ଇଟା ଆମର୍ ବାଏର୍ ବଗିଚା ଦେଖୁନ୍, ଇଟା ଆମର୍ ବାଏର୍ ହେ। ଇଟା ଆମର୍ ହଗ୍ରୁ ଦିଅର ଦେଖୁନ୍, ଧୁଇ ହଉଛନ୍। ଇଟା ଆମର୍ କଦେଲ୍ ଗଛ୍। ବହୁତ ସୁନ୍ଦର ଗାଁର ନେଚୁରାଲ ଭ୍ୟୁ ସବକେ ଭଲ୍ ଲାଗ୍ସି। ମତେ ତ ଇନୁ ଯାଇକେ ଭଲ୍ ନି ଲାଗେ। ଆଉ ଆମର୍ ବାବୁକେ ଦେଖ, ବାବୁର ନାଚ ଦେଖ, କେତେ ସୁନ୍ଦର ନାଚୁଛେ। ବର୍ଷା ଥି ତାକେ କହି କହି ଥକି ଯାଉଛୁଁ, ହେଲେ ବି ସେ ନି ମାନବାର୍ କାହାରିର୍ କଥା। ଆଉ ତାର୍ ଇଟା ସାଙ୍ଗ ସାଥୀ, ତାର୍ କାକା ମାନେ ମିଲି ଗଲେ ତ ବୁଆ ଗୋସି କାହାକେ ନି ମାନେ। ଆଉ ଏତେ ବଦମାସ୍ ଆମର୍ ଘରର୍ ଛୁଆମାନେ, କାହାର୍ କାହାର୍ ଘରର୍ ଛୁଆ ବଦମାସ୍ ଆନ୍ ବତାବ ଟିକେ। ଆମର୍ ତ ଦେଖୁନ୍ କେତେ ବଦମାସ୍ ହଉଛନ୍। ନୂଆଖାଇର ତ ଇଟା ମଜା ହେ, ସଭେ ମିଶିକି ନୂଆ ଖାଇବାରଟା। ଇଟା ଦେଖୁନ୍, ଆମର୍ ଭୋଗ୍ ଖାଇକି ଇଟା ଭାତ୍ ଖାଇବାର୍ ଇଏ ହେଇଗଲେନ। ଆମର୍ ଏତ୍କି ଲୋକ୍ ହେଲୁନ ଯେ ଦୁଆରେ ଆଉ ଜାଗା ନି ହୁଏନ। ଇଟା ଖାଇ ଖୁଆ ସାରଲୁ, ମୁଇଁ କିଛି କାମ୍ ନି କରି କହିକି ଇଟା ମୋର୍ ବୁତା ହେ, ସଫା ସୁତର କରବାରଟା, ବାସନ ବୁସନ ମୁଇଁ ମାଜିକି। ଇଟା ଦେଖୁନ୍, ଆମେ ବାହାରଲୁ ବଜାର କରିକେ। ମୋର୍ କାକି ଶାଶ୍, ଛୁଆମାନେ, ମୋର୍ ନନ୍ଦ, ଦିଅର ସବୁ ମିଶିକି ଇଟା ଆମେ ଚାଲନୁ ବଜାର। ଏନ୍ତି ଗାଁ ବଜାର କାହାକେ କାହାକେ ଭଲ୍ ଲାଗ୍ସି? ମତେ ତ ବହୁତ ଭଲ୍ ଲାଗ୍ସି, କିନ୍ତୁ ଆମେ ବହୁତ ଲେଟ୍ ନେ ଯାଇଥିଲୁ କହିକି ବହୁତ କିଛି ସରି ଯାଇଥିଲାନ, ଟିକେ ଅଧେ ଥିଲା ଯେ ହେଟା ଆମେ ବି ଧରିକି ପଲେଇ ଆଇଲୁ। ଆଉ ଇଟା ଆମର୍ ସତ୍ୟମ, ସବୁନୁ ବଦମାସର ଗୁରୁ ହାନ୍ ଆମର୍ ଇ ବାବୁ, ବହୁତ ବଦମାସ ହାନ୍। ଇଟା ଫିର୍ ଆମେ ବଜାର ଘାଟ ସାରିକି ଚାଲନୁ ଇଟା ଫଟୋ ଉଠେଇକେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ ଇ ଜାଗା। କାହାକେ କାହାକେ ଭଲ୍ ଲାଗ୍ସି ଏନ୍ତି ଜାଗା ବତାବ ସିଓର। ଆଉ ଇଟା ଆମର୍ ଗାଁର ଗଣେଶ ପୂଜା। ଗାଁକେ ଆଏବ ଆଉ ଗଣେଶ ପୂଜା ନି ଦେଖିଲେ ହେବା? ଦେଖୁନ୍ କେତେ ସୁନ୍ଦର ଲାଗୁଛେ ଆମର୍ ଗାଁର ଗଣେଶ ପୂଜା। ଆମର୍ ଛୁଆମାନଙ୍କର ଉସତ୍ ତ କହେଲେ ନି ସରେ, ଆଉ ଡେକୋରେସନ୍ ବି ବହୁତ ସୁନ୍ଦର ଲାଗୁଛନ୍। ଇଟା ଅନ୍ଧାର ରାତି ଆମର୍ ଘରର୍ ଲୋକର୍ ବୁଲା କିନ୍ଦ୍ରା ନୁହେଁ ସରେ। ଇଟା ଗଣେଶ ପୂଜା ଦେଖିକି ଆମେ ଇଟା ଚାଲନୁ ଘରକେ। କିଏ କିଏ କେନ୍ତି ନୂଆ ଖାଇଲ ବତାବ। Bye bye friends. Bye.